ଯିଏ ବି ଶାଢ଼ୀ ଘିନବେ, ପିନ୍ଧବେ, ଦେଖୁନ୍, ସବୁ ସଖୀ, ନାନୀ ବହେନ ପଛେ ପଡ଼ିଯିବେ, କେନ୍ ଘିନି ଆନଲେ ବୋଲି ଇଟା କହେବେ। ଦେଖୁନ୍, ଆରେ ଭାଇ, ପୁରା ଠେସି ଠେସି କରି ବୁନା ହେଇଛେ ଶାଢ଼ୀ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଆରେ ବାପ ରେ, ପେଚୱାର୍କ ଶାଢ଼ୀ ମାନେ ଦେଖୁନ୍, ନାନୀ କନେ ପେଚୱାର୍କ ଶାଢ଼ୀ ମାନେ ବି ଅଛେ। ନାନୀ, ସବୁ କେତେ କେତେ ଭିତରେ ଆସବା? ଏଟା 2200 ରୁ 3500 ତକ। 3500 ନି? ଦେଖୁନ୍, ସବୁ ହେଭି ହେଭି କଲେକ୍ସନ ଅଛେ, ଆଉ କ୍ୱାଲିଟି ଉପରେ ଅଛେ। ମୁଇଁ ଆପଣଙ୍କୁ ଗୁଟେ ଗୁଟେ କ୍ୟାଟଲଗ ଦେଖେଇ ଦଉଛେ ଆପଣଙ୍କୁ। କ୍ୱାଲିଟି ଉପରେ ଯଦି ପେଚୱାର୍କ ଶାଢ଼ୀ ମାନେ ଦରକାର, ତ ଇ କ୍ୟାଟଲଗ ମାନେ ଦେଖୁନ୍, ଆଉ ଜଲଦି ଜଲଦି ସ୍କ୍ରିନଶଟ ମାରୁନ୍ ଆର୍ ଅର୍ଡର ଦଉନ୍। ଦେଖୁନ୍, ସବୁ କ୍ୱାଲିଟି ବେସ୍ ରେ ସମ୍ବଲପୁରୀ ପେଚୱାର୍କ ଶାଢ଼ୀ ମାନେ ଅଛେ। ଦେଖୁନ୍, କଲେକ୍ସନ ଭେରାଇଟି, କଲେକ୍ସନ ଭେରାଇଟି, ପେଚୱାର୍କ ଶାଢ଼ୀ, ପେଚୱାର୍କ ଶାଢ଼ୀ, ଦେଖୁନ୍, ଭେରାଇଟି ଭେରାଇଟି। ଦେଖୁନ୍, ଆର୍ ଗୁଟେ ଦେଖୁନ୍। ତ ନାନୀ, ଏତ୍କି ଅଛେ କି ଆଉ ବି କିଛି ମିଲିଯିବା ପେଚୱାର୍କ ଶାଢ଼ୀ? ଯେନ୍ତାଟା ଅର୍ଡର କରବେ ମିଲିଯିବା। ମିଲିଯିବା। ଆଉ କାଣା ଏକ୍ସଟ୍ରା ମିଲିଯିବା? ଏକ୍ସଟ୍ରା କୁର୍ତ୍ତି। କୁର୍ତ୍ତି ଟିକେ ଦେଖାବେ ଆମକୁ, କେନ୍ତା ଭେରାଇଟିର କଲେକ୍ସନ ରଖିଛନ୍? ସବୁ ସାଇଜ ମିଲବା କି କେନ୍ତା? ହଁ, ସବୁ ସାଇଜ, ସବୁ। ଆଚ୍ଛା, ଗୁଟେ ଗୁଟେ ଡିଜାଇନ ଦେଖେଇଦେବେ। 800 ଟଙ୍କାରୁ ଆରମ୍ଭ କରି କରି। ନାନୀ, 800 ରୁ ଆରମ୍ଭ ସମ୍ବଲପୁରୀ କୁର୍ତ୍ତି। ଦେଖୁନ୍, ଡିଜାଇନ ମାନେ, କଲେକ୍ସନ ମାନେ 42 ସାଇଜର ଅଛେ, ଆର୍ ଇଟା ଦେଖୁନ୍ 40 ସାଇଜର ଅଛେ, ଆର୍ ଇଟା ଅଛେ 40 ସାଇଜର, ଇଟା ବି ଅଛେ 40 ସାଇଜର। ୱାଓ, ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଭେରାଇଟି ମାନେ ଅଛେ। ଦେଖୁନ୍, ଆର୍ ଗୁଟେ ଭେରାଇଟି ଇଟା ଅଛେ 44 ସାଇଜରେ। ତ ସାଙ୍ଗମାନେ, ଆଜିର ଭିଡିଓ ପୁରା କମାଲ ଧମାଲ ବବାଲ ହେଇଯିବା। ଆଜି ମୁଇଁ ଗୁଟେ ନୂଆ ସମ୍ବଲପୁରୀ ଶାଢ଼ୀ ବେପାରୀକୁ ଏକ୍ସପ୍ଲୋର କରବାର ଲାଗି ବରଗଡ଼କେ ଆସିଛେଁ। ଡିଟେଲ୍ସ ସବୁ କିଛି ମିଲିଯିବା ଡିସପ୍ଲେ ଆଉ ଡିସ୍କ୍ରିପସନରେ। ତ ଆପଣମାନେ କେନ୍ତା ସହଜେ ପହଞ୍ଚି ପାରବେ। ଚାଲୁନ୍, ମୁଇଁ ଆଜି ଆପଣମାନଙ୍କୁ ଟିକେ ବାଟଘାଟ ଦେଖେଇ ଦଉଛେଁ, ତାର ବାଦେ କଲେକ୍ସନ ମାନେ ଦେଖମା। ତ ଆପଣମାନେ ଦେଖୁନ୍, ମୁଇଁ ଏଛିନ୍ ଯେନ୍ ଲୋକେସନରେ ଅଛେଁ, ମୁଇଁ ଟିକେ କ୍ଲିୟର କରି ଦଉଛେଁ। ଇଟା ହଉଛେ ବରଗଡ଼ର ଭଟଲି ଛକ୍, ଆର୍ ଇନର ଲ୍ୟାଣ୍ଡମାର୍କ ଆପଣମାନେ ଦେଖୁନ୍, ବିଶାଲ ମେଗା ମାର୍ଟ ଇନ ଅଛେ। ଆଉ ଇ ଛକରୁ ଆପଣଙ୍କୁ ଜଷ୍ଟ ଟିକେ ଆଗକେ ଯିବାର ଅଛି, ଗୁଟେ ଆପଣଙ୍କୁ ଛକ୍ ପଡ଼ବା। ତ ମୋର୍ ସାଙ୍ଗେ ବନିଥାଉନ୍, ମୁଇଁ ଆପଣଙ୍କୁ କେନ୍ ବାଟେ ଯିବାର ଅଛି ସବୁ କିଛି ମୁଇଁ ବାଟଘାଟ ଦେଖଉଛେଁ। ତ ମୁଇଁ ବାହାରି ଯାଇଛେ ବିଶାଲ ମେଗା ମାର୍ଟରୁ। ଆର୍ ଦେଖୁନ୍, ଇଟା ଗୁଟେ ଛକ୍ ବାଗି ପଡୁଛେ। ଆର୍ ଇଟାକେ କାଏଁ ଛକ୍ କହେସନ୍ ଆଜ୍ଞା? ଆଚ୍ଛା, ଭଟଲି ଛକ୍। ତ ଇ ଛକ୍ରୁ ଆମେ ରାଇଟ୍ ସାଇଡ୍ ଟର୍ନ କର୍ମା। ଦେଖୁନ୍। ତ ଇନୁ ଆମେ ରାଇଟ୍ ସାଇଡ୍ ଟର୍ନ କର୍ମା। ଆର୍ ଦେଖୁନ୍, ଇନେ କାଣା କାଣା ଅଛେ, ଆପଣମାନେ ଭଲସେ ଦେଖୁନ୍। ତ ଆମେ ଫାଇନାଲି ପହଞ୍ଚି ଯାଇଛୁଁ। ଦେଖୁନ୍, ଇନେ ସେ ନାନୀଙ୍କର ବ୍ୟାନର ଲାଗିଛେ, ଦେଖି ପାରୁଛନ୍, ପ୍ରାଞ୍ଜଲ ସମ୍ବଲପୁରୀ କଲେକ୍ସନ। ଆର୍ ଦେଖୁନ୍, ତାଙ୍କର ଘରକେ ଯିବା ଲାଗି ଇଟା ମେନ୍ ଗେଟ୍ ଏ, ଆମେ ଯିମା। ତ ଆମେ ପୁରାପୁରି ଘର ପାଖକେ ପହଞ୍ଚି ଗଲୁ। ଆର୍ ଦେଖୁନ୍, ଇଟା ତାଙ୍କର ଘରର ମେନ୍ ଗେଟ୍ ଏ, ଆଉ ଇଟା ତାଙ୍କର ଘର ଏ। ଆର୍ ଚାଲୁନ୍, ମୁଇଁ ପୁରା ଘରର ବାଟ ମୁହଁ ତକ୍ ନେଇକରି ଯାଉଛେଁ। ଆର୍ ଦେଖୁନ୍, ଇଟା ଏ ଘର। ନାନୀ, ଜୁହାର। ସମସ୍ତଙ୍କୁ ମୋର ଜୁହାର। କେନ୍ତା ଅଛା ନାନୀ? ଭଲ୍। ବେଲେ ସବୁଠାରୁ ପହେଲା ନାନୀ, ଆପଣଙ୍କୁ ମୋର ସମ୍ବଲପୁରୀ ଏକ୍ସପ୍ଲୋର ୟୁଟ୍ୟୁବ ଚ୍ୟାନେଲରେ ବହୁତ ବହୁତ ସ୍ୱାଗତ କରୁଛେଁ। ତ ପହେଲା ଟିକେ ନିଜର ପରିଚୟ ଦେଇଦେବେ, ଯେନ୍ତା ଆମର ସବୁ ୟୁଟ୍ୟୁବ ଫ୍ୟାମିଲି ଆପଣଙ୍କ ସାଙ୍ଗେ ଡାଇରେକ୍ଟ ଜୁଡ଼ି ପାରବେ। ହଁ, ମୋର୍ ନାଁ ମାଧବୀ ଭୋଇ। ଆଜ୍ଞା। ଏସ୍.ଏଲ୍. ଶର୍ମା ଗଲି, ଭଟଲି ଛକ। ଏଇଟା ବରଗଡ଼ ଏ? ବରଗଡ଼। ଆଚ୍ଛା, ଯୋଗାଯୋଗ କେନ୍ତା ସହଜେ କରିପାରମା? ମୋବାଇଲ ନମ୍ବର, ହ୍ୱାଟ୍ସଆପ୍ ନମ୍ବର କିଛି? ମୋବାଇଲ ନମ୍ବର 9148842894। ଆଚ୍ଛା, ତ ଆମେ ପହେଲା କଲେକ୍ସନ ଦେଖମା। ଦେଖୁନ୍, ନାନୀ ଘରେ ବହୁତ ସୁନ୍ଦର କଲେକ୍ସନଟେ ଧରିଛନ୍। ଆର୍ ଇତାର ଡିଜାଇନ ଆପଣମାନେ ଦେଖୁନ୍, ମୁଇଁ ଆପଣମାନଙ୍କୁ ଦେଖଉଛେଁ, କ୍ୱାଲିଟି ଏକ ନମ୍ବର ଅଛେ। ନାନୀ, ଇଟା କେତେ କହୁଛନ୍? 1900। ମାତ୍ର 1900। ଦେଖୁନ୍ କଲେକ୍ସନ ଆପଣମାନେ ଭଲ୍ ଭାବେ। ନାନୀ, ଆମକୁ ଇନୁ ଅନଲାଇନରେ ମିଲବା ତ? ହଁ, ହଁ। ଅନଲାଇନରେ ମିଲବା ନା? ଦେଖୁନ୍, ଇଟା ଧଡ଼ି ମିଲିଯିବା। ଇଟା ଇ ପଡ଼ବା ଆମକୁ 1900। 1900 ଟଙ୍କା କଲେକ୍ସନ। ତ ଆସୁନ୍ ବରଗଡ଼କେ, ଇଟା ସୋର ମିଲିଗଲା ଗୁଟେ ନୂଆ ବେପାରୀ ଘରୁ ନୂଆ କଲେକ୍ସନ ଆଉ ପୁରା ଶସ୍ତା ଦାମରେ। ନାନୀ, ଇଟା ବି? 1900। 1900 ଟଙ୍କା। ଦେଖୁନ୍, ତ ଇନୁ ଆପଣମାନଙ୍କୁ ହୋଲସେଲ ଦାମରେ ମିଲବା ଅନଲାଇନରେ ଆଉ ଅଫଲାଇନରେ। ଦେଖୁନ୍, ଆର୍ ଗୁଟେ ଭେରାଇଟି। 1950। ଇଟା 1950। ଇଥି ବ୍ଲାଉଜ ପିସ୍ ଆଏବା? ନାଇଁ। ଆଚ୍ଛା, 1950 ଟଙ୍କା। ଦେଖୁନ୍, ଇ ଡିଜାଇନ ଆପଣମାନେ କେନ୍ସି ଠାନେ ଦେଖି ନାଇଁ ଥିବେ। ଦେଖୁନ୍, ପୁରାପୁରି ନୂଆ ଡିଜାଇନ ଏ। 3900, ମାନେ 3900। ହଁ। ଦେଖି ପାରୁଛନ୍ ଡିଜାଇନ କେନ୍ତା ହେଇଛେ, କ୍ୱାଲିଟି ଏକ ନମ୍ବର ଅଛେ। ତ ଆସୁନ୍ ଭାଇ ଜିଉତିଆ ଆଉ ଦଶହରା ଲାଗି ସପିଂ କରି ପତାଙ୍ଗୀ ଶାଢ଼ୀ, କ୍ୱାଲିଟି ଏକ ନମ୍ବର ଅଛେ। ନାନୀ, ଇତାର ଦାମ କେତେ ରଖିଛନ୍? 1500। 1500 ଟଙ୍କା। ଦେଖୁନ୍, କ୍ୱାଲିଟି ବାଲା ପତାଙ୍ଗୀ ଶାଢ଼ୀ। ଦେଖୁନ୍, କମ୍ପ୍ୟୁଟର ଡିଜାଇନ ଶାଢ଼ୀ କେତେ? 1900। 1900। ଦେଖୁନ୍ ଭେରାଇଟି। ତ ଆଜିର ଭିଡିଓ ଆପଣଙ୍କୁ ମିଶା ଗୁଲା କଲେକ୍ସନ ଦେଖାବା। ନାନୀ, ସବୁଠାନୁ ଉଁଚା ଦାମ କେତେ ଅଛେ? 10,000। 10,000, ବାବା ରେ ବାବା। ତ ଭିଡିଓରେ ବନିଥାଉନ୍। ଇଟା ନାନୀ? 1200। 1200 ଟଙ୍କା। ତ ଆପଣମାନେ ବିହାଘରିଆ ଲାଗି ଘିନବାକେ ଚାହୁଁଛନ୍ କି ନିଜର ବ୍ୟବହାର ଲାଗି ଘିନବାକେ ଚାହୁଁଛନ୍, ଆସୁନ୍। 1500। 1500। ଦେଖୁନ୍ ନୂଆ ଭେରାଇଟି ଦେଖି ପାରୁଛନ୍, 1500 ଟଙ୍କାରେ ନୂଆ ଭେରାଇଟି ଆସୁଛେ। ଆରେ ୱାହ, ଦେଖୁନ୍ ଆର୍ ଗୁଟେ କଲେକ୍ସନ। 2250। 2250 ଟଙ୍କା, ସପ୍ଟା ଉପରେ ଆସୁଛେ। ସବୁ ନାନୀ କ୍ୱାଲିଟି ଉପରେ ଅଛେ ତ? ଲମ୍ବା ଚଉଡ଼ା କେନ୍ତା ରହେବା? ପୁରା 12 ହାତ ରହେବା। ନୋ ଡାଉଟ, 12 ହାତ? ହଁ। ଠିକ୍, ଦେଖୁନ୍ ଆର୍ ଗୁଟେ ଭେରାଇଟି। 2250 ଟଙ୍କା। ଦେଖି ପାରୁଛନ୍ କଲେକ୍ସନ, ଇନ୍ତା ଇନ୍ତା କଲେକ୍ସନ ଦେଖବାକେ ମିଲୁଛେ, ଯେନ୍ଟା କି ଆଗରୁ କାହିଁ ଦେଖବାକେ ମିଲି ନାଇଁ ଥିଲା। 2600? 50। 2650 ଟଙ୍କା। ଦେଖୁନ୍, 2650। 2500। ୱାଓ, 2500। ଆପଣମାନେ ଇ ଶାଢ଼ୀ ଆଗରୁ ଦେଖିଛନ୍, କେତେ ଟଙ୍କା ଅଛେ ଆପଣମାନେ ଜାନିଛନ୍। ନାନୀ ଘରେ ଇ ଶାଢ଼ୀ ଦାମ ବତେଇଛନ୍ 2500 ଟଙ୍କା। 1500। ୱାଓ, ନୂଆ କଲେକ୍ସନ 1500 ଟଙ୍କାରେ। ଦେଖୁନ୍, ଆପଣମାନେ ଲାଷ୍ଟ 1700 ଟଙ୍କାରେ କଲେକ୍ସନ ଦେଖିଥିଲେ, ଇନେ ତ 1500ରେ ମିଲୁଛେ। ନାନୀ, ଇଟା? 2200। 2200 ଟଙ୍କା। ଥାନ କଲେକ୍ସନ ଦେଖୁନ୍, ଗୁଟେ ନୂଆ ହିସାବେ ଡିଜାଇନ ହେଇଛେ, ବାକି ଇଟା ଧଡ଼ି ବାଲା ଏ, 2200 ଟଙ୍କା। ଦେଖୁନ୍ କଲେକ୍ସନ। ନାନୀ, ଇଟା? 1500। ନାନୀ, 1500 ଟଙ୍କାରେ ବି ଇଟା ହାତ ବୁନା ଶାଢ଼ୀ ଇଟା? ହଁ, ହାତ ବୁନା। ପୁରା ହାତ ବୁନା? ହଁ। ଦେଖୁନ୍, 1500 ଟଙ୍କାରେ କଲେକ୍ସନ। ତାର ବାଦେ ଦେଖମା ଆର୍ ଗୁଟେ ଭେରାଇଟି। ନାନୀ? 2800। 2800 ଟଙ୍କା। ହାଫ ହାଫ ହିସାବେ କାମ ହେଇଛେ, ପେପର ଡିଜାଇନରେ ରହୁଛେ। ଇଟା ଥାନ ଶାଢ଼ୀ ଏ। ଦେଖୁନ୍, ତାର ବାଦେ ଆର୍ ଗୁଟେ। 2980। ନାନୀ? 2980। 2980। ଇଟା କେନ୍ତା ଦାମ ରଖିଛେ ନାନୀ? 2980। ଆରେ ବାପରେ, ଦେଖୁନ୍। ତ ନାନୀ, ଇଟା ଫାଇନାଲ ଦାମ କି ଆଉ କିଛି କମ ହେବା? ଫାଇନାଲ। ପୁରା ଫାଇନାଲ ଦାମ ନାଇଁ? ହଁ। ଦେଖୁନ୍, 2980 ଟଙ୍କା। ଓ ଭାଇ, ଦେଖୁନ୍। 3700। 3700, ପୁରାପୁରି ଦେଖୁନ୍, କମ ଦାମରେ ଲକ୍ଜରୀ କଲେକ୍ସନ ଦେଖୁଛନ୍। ଦେଖୁନ୍, ବଢ଼ିଆ ଲାଗଲା ଇତାର କାମଟା। ଟିକେ ଇତାର ଆପଣଙ୍କୁ ବଡି ପ୍ୟାଟର୍ନ ଦେଖେଇ ଦଉଛେଁ। ଦେଖୁନ୍, ଇନ୍ତା ହିସାବେ ୱାର୍କ ରହେବା। ତ ଆପଣମାନେ ଫଟାଫଟ ସ୍କ୍ରିନଶଟ ମାରୁନ୍। କେତେ ନାନୀ? 2700। 2700। ଇଟା କାଣା ପାଟଲି ମଡେଲ କେଁ? ନାଇଁ, ନାଇଁ, ବଢ଼ିଆ। ତାର ମୁହଁଟା ବି ବଢ଼ିଆ। ଆଚ୍ଛା, ଆଚ୍ଛା, ଦେଖୁନ୍, ପୁରାପୁରି ମ୍ୟାଚିଂ ହିସାବେ କାମ ହେଇଛେ, ଦେଖି ପାରୁଛନ୍। ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ବି ରହୁଛେ। ହଁ। ଦେଖୁନ୍, ବାହାନି ବିଲକୁଲ ନାଇଁ ପାରନ୍, କ୍ୱାଲିଟି ଆସିକରି ଚେକ୍ କରୁନ୍, କେନ୍ତା କ୍ୱାଲିଟି ଅଛେ ଆପଣମାନେ ଜାନି ପାରବେ। ଦେଖୁନ୍, ଆର୍ ଗୁଟେ ଭେରାଇଟି। 3400। 3400, 3400 ଟଙ୍କା, ଏକ ନମ୍ବର। ନାନୀ, ଆଜି ଆପଣ ଯେ ଶାଢ଼ୀ ପିନ୍ଧିଛନ୍, ମତେ ତ ବହୁତ ବଢ଼ିଆ ଲାଗୁଛେ। ଇ ଶାଢ଼ୀ ଆଉ ଏକ୍ସଟ୍ରା ମିଲବା କି କେନ୍ତା? ମିଲିଯିବା, ମିଲିଯିବା। ମିଲିଯିବା? ହଁ। ଠିକ୍। ଦେଖୁନ୍, ଆର୍ ଗୁଟେ ଇ କଲେକ୍ସନ। 3700। ନାନୀ, ଇଟା ଥାନ ଶାଢ଼ୀ ନା? ହଁ। ଥାନ ଶାଢ଼ୀ ଦେଖୁନ୍ କଲେକ୍ସନ, 3700। ହଁ। 3700 ଟଙ୍କା। ଦେଖୁନ୍ ଭେରାଇଟି ଦେଖି ପାରୁଛନ୍, ଭଲସେ ଆପଣମାନେ କାମ ଦେଖୁନ୍। ଆପଣମାନେ ଇନ୍ତା କଲେକ୍ସନ ବିଲକୁଲ ବି ହାତ ଛଡ଼ା ନାଇଁ କରୁନ୍। ଦେଖୁନ୍, ନୂଆ ବେପାରୀ ଘରୁ ନୂଆ କଲେକ୍ସନ ମିଲୁଛେ ଆର୍ ହୋଲସେଲ ଦାମରୁ ବି ଶସ୍ତା ଦାମରେ। ଦେଖୁନ୍, 4300, 4300। ଦେଖୁନ୍, ନୂଆ ପ୍ୟାଟର୍ନ ପଡ଼ିଛେ, ଦେଖି ପାରୁଛନ୍, ପୁରାପୁରି ନୂଆ ପ୍ୟାଟର୍ନ ହେ। ଦେଖୁନ୍, 4300, 4300। ଇଟା ଗୁଟେ କେନ୍ତା ଡିଜାଇନ ହେଇଛେ? ଦେଖମା। 3400। ଦେଖୁନ୍, ଚଉଡ଼ା ଧଡ଼ି ଆସୁଛେ, ଥାନ ଶାଢ଼ୀ କଲେକ୍ସନ ହେ, ପେପର ଡିଜାଇନରେ ଆସୁଛେ, 3400 ଟଙ୍କା। ବ୍ଲାଉଜ ପିସ୍ ରହେବା ନା ନିଥି? ହଁ, ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ବି ରହେବା। ଆର୍ ଦେଖୁନ୍, ବ୍ଲାଉଜ ପିସ୍ ରହୁଛେ। ତ ଏନ୍ତେ ଆମେ ଗୁଟ ଗୁଟ କରି ସବୁ କଲେକ୍ସନ କଭର କର୍ମା। ଭାଇ, ଦେଖୁନ୍ ଇ କଲେକ୍ସନ କ୍ୱାଲିଟି ଯେନ୍ ହିସାବେ ଅଛେ, ଆପଣମାନେ 200 ଟଙ୍କା ଅଧିକା ଦେବେ। ଦେଖୁନ୍, 4600 ଟଙ୍କା ଦାମ। ଫାଇନ୍ ବୋଇଲେ ଫାଇନ୍ ପୁରା। ପୁରା ଫାଇନ୍ ନାନୀ? ପୁରା। ଦେଖୁନ୍, ଇଟା କେତେ ନମ୍ବର ସୂତା ରହେବା ଇଟା? 120 ନମ୍ବର। ପୁରା 120? ହଁ, ପୁରା। ଦେଖୁନ୍, 120। କେତେ ବୋଇଲେ, 4300? 4600। 4600 ଟଙ୍କା ନା? ଠିକ୍, 4600 ରେଞ୍ଜ ଅଛେ। ଦେଖୁନ୍, ସବୁ ରେୟାର କଲେକ୍ସନ ମାନେ ଦେଖା ହଉଛେ। 3700। ସବୁ ୟୁନିକ୍ କଲେକ୍ସନ ମାନେ ଦେଖୁନ୍, ସବୁ ୟୁନିକ୍ କଲେକ୍ସନ ମାନେ ଦେଖବାକେ ମିଲୁଛେ। ତ ଦେଖି ପାରୁଛନ୍, ସବୁ ଫେମସ୍ ଶାଢ଼ୀ ମାନେ ଅଛେ, ମିଲନ ଶାଢ଼ୀ ମାନେ ଅଛେ। ଇଟା କେତେ? 3300। 3300 ଟଙ୍କା। ଦେଖୁନ୍, 3300 ରେଞ୍ଜ, ଅଛେ। ଦେଖି ପାରୁଛନ୍, ସବୁ କ୍ୱାଲିଟି ବାଲା କଲେକ୍ସନ ଦେଖୁନ୍। ଦେଖି ପାରୁଛନ୍। ତ ଆପଣମାନଙ୍କୁ କମ୍ ଦାମରେ କ୍ୱାଲିଟି ଶାଢ଼ୀ ଦରକାର ତ ଆସୁନ୍, ଆପଣଙ୍କୁ ଆଡ୍ରେସ ଦିଆ ହେଲା ଆଉ କଣ୍ଟାକ୍ଟ ନମ୍ବର ବି ଦିଆ ହେଲା। ଦାମ ସବୁଥିରେ ଜାନି ପାରୁଛନ୍। ଦେଖୁନ୍, ଆର୍ ଗୁଟେ ଭେରାଇଟି ଭାଇ ସାହେବ, 6100 ଟଙ୍କା। ଦେଖୁନ୍ କଲେକ୍ସନ, 6100 ଫାଇନାଲ ନାନୀ? ହଁ, ହଁ। ଦେଖୁନ୍, ନୂଆ ଡିଜାଇନରେ ଛଅ ଧଡ଼ି ସମ୍ବଲପୁରୀ ଶାଢ଼ୀ, 6100। ନାନୀ, ଟାଇମିଂ କାଣା ରଖିଛନ୍ ଲୋକ୍ ଆଇବାର ଯିବାର ଲାଗି? ସକାଳ 10 ବଜେରୁ ରାତି 9 ବଜେ ତକ୍। 9 ବଜେ ତକ୍, ନାଇଁ? ହଁ। ଠିକ୍, ଦେଖୁନ୍, ଇତାର ଡିଜାଇନ ଆମେ ଭଲସେ ଦେଖମା। 5500। ନାନୀ, 5500ରେ ମାଛ ଡିଜାଇନରେ ଡବଲ ଧଡ଼ି। ଦେଖୁନ୍। 120 ସୂତା ପୁରା। 120 ସୂତାରେ କଲେକ୍ସନ ଦେଖୁନ୍, ବ୍ଲାଉଜ ପିସ୍ ବି ଆଡ୍ ଅଛେ। ହଁ। ଠିକ୍, ତ ବ୍ଲାଉଜ ପିସ୍‌ର ଟେନସନ ନାଇନ, ଆଉ ଏତକା ପଇସା ଖର୍ଚ୍ଚା କରବାର ନାଇନ। ଆରେ ବାହ, ଫାଇନାଲି ପଲେଇ ଆଇଲା ରାମା ଗ୍ରୀନରେ ସମ୍ବଲପୁରୀ ଶାଢ଼ୀ। 6000 ଟଙ୍କା। 6000 ଟଙ୍କାରେ ଆସୁଛେ। ଦେଖୁନ୍, ଆପଣଙ୍କୁ ରୁଦ୍ରାକ୍ଷ ଡିଜାଇନରେ ଡବଲ ଧଡ଼ି ମିଲୁଛେ, ଆର୍ ବଡି ପ୍ୟାଟର୍ନ 3D work ରହୁଛେ। ଦେଖୁନ୍ ମୁହଁ ସାଇଡ୍। ଫାଇନାଲ 6000? ହଁ। ଠିକ୍। ଦେଖି ପାରଲେ, ଦେଖୁନ୍, ବଡି ସାରା ଏନ୍ତେ ହିଁ କାମ ରହେବା। 4700। ନାନୀ, 4700। ଦେଖୁନ୍, ଏରିଆ ଥି ଇଟା ଚହଲ ମଚାଲା କଲେକ୍ସନ ଦେଖୁନ୍। କଲେକ୍ସନ ଦେଖୁନ୍, ଇତାର ବୁନେଇ ମୁଇଁ ଆପଣମାନଙ୍କୁ ପୁରା ପାଖୁ ଦେଖାମି ନାନୀ, ବଡି ସାଇଡ୍ ଭଲସେ ଦେଖେଇଦେବେ। ବଡି ସାଇଡ୍ ଦେଖମା। ଦେଖୁନ୍, ମୁଇଁ ଆପଣମାନଙ୍କୁ ପୁରା ପାୱାର ଗ୍ଲାସ ଲଗେଇକି ଦେଖଉଛେଁ। ଦେଖୁନ୍, ଡିଜାଇନ କେତେ ସଫା ସଫା ହେଇଛେ। ପୁରା ଦେଖୁନ୍, ହାଇ ଫାଇ କଲେକ୍ସନ ହେ। ଦେଖୁନ୍, ହାଇ ଫାଇ କଲେକ୍ସନ ହେ। ଟାମଡ଼ି ନେବେ ତ ପୁରା ପାଲିଶ ଲାଗବା ଆପଣଙ୍କୁ। ଦେଖୁନ୍, ଦିହି ସାରା ଏନ୍ତି କାମ ରହେବା। ହଁ, ଦିହିଟା ଏନ୍ତି କାମ ହେବା। ଆରେ ଭାଇ, ଦେଖୁନ୍। ଏଇଟା ବ୍ଲାଉଜ ପିସ୍। ଦେଖୁନ୍, ବ୍ଲାଉଜ ପିସ୍ ବି ରହୁଛେ, ନାଇଁ? Blouse piece. ବହୁତ ସୁନ୍ଦର କଲେକ୍ସନ, ପୁରା ନୂଆ କଲେକ୍ସନ ଦେଖାଲେ, ଫାଇନ ସୂତାରେ ସବୁ ୱାର୍କ ହେଇଛେ। ଏଥର ଦେଖମା ଆଉ କାଣା ନୂଆ ଭେରାଇଟି ବାହାରିବା। ଦେଖୁନ୍, କଲେକ୍ସନ ଦେଖୁନ୍, 3900, 3900। ଦେଖୁନ୍, ଆପଣମାନେ ଇ ଶାଢ଼ୀ ଦେଖବେ ତ ଆପଣଙ୍କୁ ମୋର୍ ହିସାବେ ଦୁସରା ଠାନୁ 5000 ପ୍ଲସ୍ ପଡ଼ବା। ଦେଖୁନ୍, ଯେନ୍ଟା କି ଇନୁ ପଡ଼ିଯିବା ଫାଇନାଲ ନାନୀ? 3900। 3900 ଟଙ୍କାରେ ଦେଖିପାରୁଛନ୍, ଇଟା ରୁଦ୍ରାକ୍ଷ ଡିଜାଇନ ବାଲା ଏ। ଦେଖୁନ୍, 3900 ଟଙ୍କାରେ ଆସୁଛେ। ତାର୍ ପରେ ଦେଖୁନ୍, 5500। ୱାଓ, କ୍ୱାଲିଟି ପୁରାପୁରି ରଫ୍ ଆଣ୍ଡ ଟଫ୍ ଅଛେ। ବିଚିତ୍ରାପୁରୀ ଦେଖୁନ୍, ମୋଷ୍ଟ ଡିମାଣ୍ଡେଡ୍ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଇଟା ବି ଡବଲ ଧଡ଼ିରେ ଆସୁଛେ, ପାଟ ଧଡ଼ିରେ ଆସୁଛେ, ମାଛ ଡିଜାଇନରେ ଆସୁଛେ, 5500। ୱାଓ, ଦେଖୁନ୍, ମାନେ ସବୁଠାନୁ ହାଇଏଷ୍ଟ ସେଲିଂ ବିଚିତ୍ରାପୁରୀ କଲର ଶାଢ଼ୀ ଦେଖୁନ୍, ଇ ଲାଲଟା ବେଶୀ ସେଲ୍ ହେସି। ଇଟା ବି 5.5? 5.5। 5500 ଟଙ୍କା। ତ କ୍ୱାଲିଟିରେ ଘିନବାକେ ଚାହୁଁଛନ୍, ଜଲଦି ଜଲଦି ଭିଜିଟ କରୁନ୍। କେତେ ଇଟା? 7200। 7200। ଦେଖୁନ୍, କାମ କେତେ ଛୋଟ ଛୋଟ ହେଇଛେ ଆଉ ସଫା ହେଇଛେ। ଦେଖୁନ୍, ଇତାର ମୁହଁ ସାଇଡ୍। ଆରେ ବାହ, ଇଥି ବ୍ଲାଉଜ ପିସ୍ ଅଛେ ନି? ହଁ, ବ୍ଲାଉଜ ପିସ୍ ଅଛେ। ବ୍ଲାଉଜ ପିସ୍ ବି ଇଥି ଅଛେ। ବଢ଼ିଆ, ସବୁ ଶାଢ଼ୀର ଦାମ ଜାନି ପାରୁଛନ୍। ଏଥର ଦେଖମା ଆଉ ଗୁଟେ ନୂଆ କଲେକ୍ସନ। 7300। ଦେଖୁନ୍, କେତେ ସୁନ୍ଦର ଲାଗୁଛେ, ଦେଖି ପାରୁଛନ୍। ସବୁ କ୍ୱାଲିଟି ବେସ୍‌ରେ କଲେକ୍ସନ। ଦେଖୁନ୍, କ୍ୱାଲିଟି ବେସ୍‌ରେ କଲେକ୍ସନ। ନାଇଁ, ତାର ବଡି ସାଇଡ୍ ଦେଖାବେ, ବଡି ସାଇଡ୍ ଦେଖିଲେ ସୁବିଧା ହେସି। ଦେଖୁନ୍, 7300 ଟଙ୍କା ନା? ଠିକ୍, ଦେଖୁନ୍, 7300 ଟଙ୍କାରେ କଲେକ୍ସନ। ତ 4800। ତ ଆସୁନ୍, ପୁରା ଲୁଟି ନଉନ୍, ଯାହା ଅଛେ ପୁରା କ୍ଲିୟର କରି ନଉନ୍, ବସ୍ତା ଦି ଭରିକି ନେଇଯାଉନ୍। ଶସ୍ତାରେ ଦେଖୁନ୍ କେତେ ସୁନ୍ଦର ଶାଢ଼ୀ ମିଲୁଛେ। ଇଟା ମୁହଁ ସାଇଡ୍। ହଁ, ମୁହଁ ସାଇଡ୍। ବହୁତ ବହୁତ ସଫା ସଫା କାମ ହେଇଛେ। ମାନେ ବଡି ସାଇଡ୍ ଆର୍ ଟିକେ ଦେଖିଦେବେ ଭଲସେ। ଦେଖୁନ୍, ସେ ଗୁଛା ଫୁଲ ନା କାଏଁ ଫୁଲ ବୋଲସନ୍। ଦେଖୁନ୍। ଆଚ୍ଛା, ତ ଆପଣମାନେ ଦାମ କ୍ଲିୟର ହେଲେ, ଡିଜାଇନ ବି ଦେଖିଲେ, ଏଥର ଆମେ ଆଉ ନୂଆ ଭେରାଇଟି ଦେଖମା। 6200। ଦେଖୁନ୍, ମାଛ ଡିଜାଇନ କେତେ କ୍ଲିୟର ହେଇଛେ ଆଉ ସାଇନିଂ ଦେଖୁନ୍ କେତେ ରହୁଛେ। 6200। ଦେଖୁନ୍ କଲେକ୍ସନ ଦେଖି ପାରଲେ। ଆର୍ ଇଥି ବି ବ୍ଲାଉଜ ପିସ୍ ଆଡ୍ ଅଛେ, ହ୍ୟାଣ୍ଡରେ ୱାର୍କ ରହୁଛେ। ଦେଖିଲେ, ବଡି ସାଇଡ୍ ପଲଟେଇ ଦେବେ, ଆମେ ସ୍କ୍ରିନଶଟ ନେମୁ ଆର୍ ଆପଣଙ୍କୁ ହ୍ୱାଟ୍ସଆପ୍ କରମୁ। ଦେଖୁନ୍ ପୁରା ଭଲସେ ଆପଣଙ୍କୁ ଫୁଲ୍ କ୍ୱାଲିଟିରେ ଶାଢ଼ୀ ମାନେ ମିଲୁଛେ। ତ 5900 ନା। ଦେଖୁନ୍, ନାନୀ ଘରେ ଯେନ୍ତା କଲେକ୍ସନ ଦେଖଉଛନ୍, ଆପଣମାନେ ବିଲକୁଲ ବି ଥାବେ ରହି ନାଇଁ ପାରନ୍। ଏତ୍କି କମ୍ ଦାମରେ ଏତ୍କି ହେଭି କ୍ୱାଲିଟିର ଶାଢ଼ୀ। ୱାଓ, ଦେଖୁନ୍, ସରପ୍ରାଇଜ ହେ ଆମର ଲାଗି, ଆଜି ସରପ୍ରାଇଜ ହେଇଗଲା। ବଡି ସାଇଡ୍ ଦେଖୁନ୍, କେତେ ସୁନ୍ଦର କଲେକ୍ସନ ହେ। ବିଲକୁଲ ବି ମିସ୍ ନାଇଁ କରୁନ୍ ଆଜିର ଭିଡିଓର କଲେକ୍ସନ ମାନେ। ଦେଖିନେଲେ। ଆର୍ ଆରେ ୱାହ, ଦେଖୁନ୍, ସବୁ ୱାର୍ଲଡ ଫେମସ୍ କଲେକ୍ସନ ମାନେ ଅଛେ। ଦେଖୁନ୍। 6900। ଓ ଭାଇ, ପାଟ ସୂତାରେ ଚଉଡ଼ା ଧଡ଼ି ଦେଖୁନ୍, ମାଛ ଡିଜାଇନ ରହୁଛେ। 6800। 6800। ଦେଖୁନ୍ କଲେକ୍ସନ, 6800 ଟଙ୍କା ରହୁଛେ। ଦେଖି ପାରଲେ। ଫାଇନାଲି ଦେଖୁନ୍, ନାନୀକର୍ ନେ ୱେଷ୍ଟର୍ଣ୍ଣ ଓଡ଼ିଶା ଫେମସ୍ ଶାଢ଼ୀ କଲେକ୍ସନ ମାନେ ବି ଅଛେ। ଆର୍ ଆପଣମାନେ ତ ଦେଖିକିରି ଜାନି ସାରିଥିବେ, ଇଟା ଡାଲଖାଇ ଶାଢ଼ୀ ନାନୀ? ହଁ। ଡାଲଖାଇ ଶାଢ଼ୀ। ଇଟା ସୂତାରେ ଧଡ଼ି ୱାର୍କ ହେଇଛେ। ହଁ, ପୁରା ଫାଇନ୍ ଅଛି। ଦେଖୁନ୍, ପୁରା ଫାଇନ୍ ସୂତା କଲେକ୍ସନ। ଦେଖୁନ୍, ଇଥି ସେ ପଞ୍ଚବାଦ୍ୟ ସବୁ ଡିଜାଇନ ପଡ଼ିଛେ। ଇଟା ନର୍ତ୍ତକୀ ମାନଙ୍କର ଡାନ୍ସ ଚାଲିଛେ, ଦେଖି ପାରୁଛନ୍। ବ୍ଲାଉଜ ପିସ୍ ବି ଅଛେ। ଆର୍ ବଡି ସାଇଡ୍ ପଲଟେଇ ଦେବେ, ଯେନ୍ ମାନେ ଆଗରୁ ଦେଖିଛନ୍ ସେମାନେ ତ ଜାନିଛନ୍, ନୂଆ ଅଡିଏନ୍ସ ଭଲସେ ଦେଖିବେ। ଦେଖୁନ୍, ବଲିଉଡ ଆକ୍ଟ୍ରେସ ବିଦ୍ୟା ବାଲନ ମ୍ୟାମ୍ ପିନ୍ଧିଥିଲେ ମ୍ୟାଥମେଟିକ୍ସ ଶାଢ଼ୀ, ସେଟା ତ ପାଟ ଥିଲା, ଇଟା ସୂତା ଏ। ଦେଖୁନ୍, ସୂତାରେ ଶାଢ଼ୀ ତିଆରି ହେଇଛେ। ଆର୍ ଇଟା କେତେ ଲଗାବେ ନାନୀ? 6000 ଟଙ୍କା। 6000 ଟଙ୍କା। ବଡି ସାଇଡ୍ ଟିକେ ପଲଟେଇ ଦେବେ। ଇଥି ବ୍ଲାଉଜ ପିସ୍ ଅଛେ? ବ୍ଲାଉଜ ପିସ୍ ଅଛି। ବ୍ଲାଉଜ ପିସ୍ ବି ଅଛେ ନାଇଁ? ବଡି ସାଇଡ୍ ପଲଟେଇ ଦେବେ। 6000 ବୋଇଲେ ନା? ହଁ, 6000। 6000 ରେଞ୍ଜ ଅଛେ। ଦେଖୁନ୍, ଆଗରୁ ଆପଣ ମାନେ ପୁରା ଫାଇନ୍। ହେଇପାରେ ଟିକେ କମ୍ ଦାମରେ ଦେଖିଥିବେ, ଲେକିନ୍ ସେତାନୁ ବହୁତ ହେଭି କ୍ୱାଲିଟିରେ ଇ ଶାଢ଼ୀ ଅଛେ। ଦେଖିପାରିଲେ? ଆରେ ୱାହ! 7200। ଆରେ ୱାହ, କଲେକ୍ସନ ଦେଖୁନ୍, ପ୍ରିମିୟମ ସମ୍ବଲପୁରୀ ଶାଢ଼ୀ କଲେକ୍ସନ, 7200 200 ଟଙ୍କା। ଦେଖୁନ୍, 7200 ରେଞ୍ଜ ରହୁଛେ। ତ ସବୁ ଶାଢ଼ୀର ଫଟୋ ନଉଥିବେ, ବିଲକୁଲ ବି ଭୁଲବେ ନାଇଁ। ମୋର ରିକ୍ୱେଷ୍ଟ ହେ, ନା ହେଲେ ଦେଖୁନ୍, ଆପଣମାନେ ଇ ସବୁ କଲେକ୍ସନ ମିସ୍ କରିନେବେ। ଇଟା କେତେ ଲଗାବେ? 7200। ଫାଇନାଲ 7200 ଟଙ୍କା। ଦେଖୁନ୍ କଲେକ୍ସନ, 7200 ଆପଣଙ୍କୁ ପଡ଼ିଯିବା। ଏଥର ଆମେ ଆଉ କିଛି କଲେକ୍ସନ ମାନେ କଭର କର୍ମା, ଯେନ୍ଟା କି ଦେଖୁନ୍, ନାନୀ ଘରେ ପଛାଡ଼େ ଲୁକେଇକି ରଖିଛନ୍। ଠିକ୍, ଦେଖୁନ୍, 6400 ଟଙ୍କା। ଦେଖୁନ୍, ନୂଆ ପ୍ୟାଟର୍ନରେ ନୂଆ କଲେକ୍ସନ। ପୁରା ଫାଇନ୍। ପୁରା ଫାଇନ୍ ସୂତା କଲେକ୍ସନ। ଦେଖି ପାରୁଛନ୍, ଥରେ ବ୍ୟବହାର କରି ଦେଖୁନ୍, ଥର ଥର ଆଇବେ। ଆର୍ ଇତାର ପରେ ଆମେ ନେକ୍ସଟ ଆର୍ ଗୁଟେ ଭେରାଇଟି ଦେଖମା। 6500। ଆଚ୍ଛା, ଦେଖୁନ୍, 6.5। 6500 କଲେକ୍ସନ ଦେଖି ପାରୁଛନ୍। ତ ନାନୀଙ୍କ ସାଙ୍ଗେ ଯୋଗାଯୋଗ କରବା ଲାଗି ଡିସପ୍ଲେ ଥି ହ୍ୱାଟ୍ସଆପ୍ ନମ୍ବର, କଲିଂ ନମ୍ବର ଦିଆ ହେଇଛେ, ଆଡ୍ରେସ ବି ଦିଆ ହେଇଛେ। ଆପଣମାନେ ନିଜର ସୁବିଧା ହିସାବେ ଯୋଗାଯୋଗ କରୁନ୍। ଆର୍ କେନ୍ତା ଡିଜାଇନ ବାହାରିବା ଦେଖୁନ୍। ଆରେ ବାପରେ, ଏକ ସେ ବଢ଼କର ଏକ କଲେକ୍ସନ ମାନେ ବାହାରୁଛେ। 6300। ଦେଖୁନ୍ କଲେକ୍ସନ, 6300 ରହୁଛେ। ତ କଲେକ୍ସନ ଯାହା ଦେଖୁଛୁ ସବୁ ୟୁନିକ୍ ଏ ଆଉ ରେୟାର ଏ। ଦେଖି ପାରୁଛନ୍ ନାନୀ, ଗୁଟେ ଜିନିଷ, ପହେଲା ମୁହଁ ସାଇଡ୍ ଦେଖାବେ, ତାର ବାଦେ ବଡି ସାଇଡ୍ ଦେଖାବେ, ମାନେ ରେଟ୍ ମେନସନ କଲେ ସମସ୍ତଙ୍କୁ ସୁବିଧା ହେବା। 6500। ହଁ। ଦେଖୁନ୍, 6500 ଟଙ୍କାରେ ବକ୍ସ ପ୍ୟାଟର୍ନ କଲେକ୍ସନ। ଦେଖୁନ୍, 6500 ରେଞ୍ଜ ରହୁଛେ। ଆର୍ ଦେଖୁନ୍, ଇତାର ମୁହଁ ସାଇଡ୍, 6500 ଟଙ୍କା, ବ୍ଲାଉଜ ପିସ୍ ରହୁଛେ। ଠିକ୍, ସବୁ ପାଟ ଧଡ଼ିରେ ମାଛ ଡିଜାଇନ ଆସୁଛେ। ଏଥର ଇଟା ଗୁଟେ କଲେକ୍ସନ ଦେଖୁନ୍। 6300। 6300। ଦେଖୁନ୍, ସେ କମ୍ପ୍ୟୁଟର ଡିଜାଇନ ବୋଲୁଛନ୍, ହେନ୍ତା ହିସାବେ ହେଇଛେ। ଆର୍ ଦେଖୁନ୍, ସୂତା ଧଡ଼ି କେତେ ଚଉଡ଼ା ଆସୁଛେ। ଦେଖଲେ, ପୁରା ମୁହଁ ସାଇଡର କାମ ଦେଖୁନ୍, ଦେଖୁନ୍ ଭଲସେ। ତ ଦାମ କ୍ଲିୟର ହେଲେ ଆପଣମାନେ। ଆର୍ ନାନୀ, ଆପଣଙ୍କର ଇଟା ଦାମ ପୁରା ରିଟେଲିଂ ପ୍ରାଇସ୍ କି ହୋଲସେଲ ପ୍ରାଇସ୍ ଇଟା? ହୋଲସେଲ ପ୍ରାଇସ୍ ପୁରା। ଆଚ୍ଛା, ତ ଆପଣମାନେ ଇନୁ ନେଇକିରି ନିଜର ବେପାର ବି ଷ୍ଟାର୍ଟ କରି ପାରବେ। ଆର୍ ଗୁଟେ ଦେଖୁନ୍ କଲେକ୍ସନ, 6500। ଦେଖୁନ୍, 6500 ଟଙ୍କା। ବଡିଟା ପୁରା ଡବଲ କଲର ହଉଛେ। ଆଚ୍ଛା, ଡବଲ କଲର ନାଇଁ? ହଁ। ଦେଖୁନ୍, ସାଇନିଂ ରହୁଛେ। ଠିକ୍, ଡବଲ କଲରରେ ପୁରା ୱାର୍କ ହେଇଛେ। ଦେଖୁନ୍, ଇତାର ଆଞ୍ଚଲ ୱାର୍କ ଦେଖୁନ୍। ତ ଆଚ୍ଛା ନାନୀ, ଯାହାକୁ ଆଏବାକେ ଅସୁବିଧା ହେବା, ତାହାକୁ ଟିକେ ହ୍ୱାଟ୍ସଆପରେ ଇନର ଲୋକେସନ ଲିଙ୍କ ସେଣ୍ଡ କରିପାରବେ? ହଁ, ହଁ। ସୁବିଧା ହେବା? ହଁ। ଚଲୋ, ଠିକ୍। 7600। ଦେଖୁନ୍, 7600ରେ ଚଉଡ଼ା ଧଡ଼ି କଲେକ୍ସନ ଦେଖୁନ୍, ପୁରା ନୂଆ ଭେରାଇଟି ହେ। ପୁରା ନୂଆ ଡିଜାଇନ। ପୁରା ନୂଆ ଭେରାଇଟି। ଦେଖୁନ୍, ଆସୁନ୍ ଇ ଦଶହରାକେ ସପିଂ କରବା ଲାଗି, ଦଶହରା ସପିଂ କରବା ଲାଗି ଆସୁନ୍। ବ୍ଲାଉଜ ପିସ୍ ସହିତ ଆସୁଛେ, ସବ୍ ନୂଆ ନୂଆ କଲେକ୍ସନ। ଆର୍ ଗୁଟେ ଦେଖୁନ୍, ପଟା ମଡେଲ କଲେକ୍ସନ, 7600। 7800। ଠିକ୍, 7800 ଇତାର ରେଞ୍ଜ ଅଛେ। ଦେଖୁନ୍, ବଡି ସାଇଡ୍ ପଲଟେଇ ନେବେ। ଦେଖୁନ୍, କାମ ଦେଖୁନ୍ ଆପଣମାନେ, କେତେ ବଢ଼ିଆ ହେଇଛେ। କାହିଁ ନାଇଁ ମିଲେ? ଓ ଭାଇ। ଆଚ୍ଛା, ପହେଲା ଇଟା, ସତ୍ କଥା ବି ଇଟା ଆମକୁ ପହେଲା ଆଜି ଦେଖବାକେ ମିଲୁଛେ। ହଁ। ଦେଖୁନ୍, ଆର୍ ଗୁଟେ ନୂଆ ଭେରାଇଟି। ମୁଇଁ ଗ୍ୟାରେଣ୍ଟି ଦେଇକିରି କହୁଛେଁ, ଇଟା ନୂଆ କଲେକ୍ସନ ଏ। କେନ୍ସି ଠାନେ ଦେଖବାକେ ନାଇଁ ମିଲଥିଲା, ଆଇଜ ଇଟା ପହେଲା ଦେଖବାକେ ମିଲଲା। ମାତ୍ର, ମାତ୍ର 4600। 4600 ଟଙ୍କା। ଦେଖୁନ୍, 4600 ଟଙ୍କା ଇତାର ଦାମ ଅଛେ। ଦେଖୁନ୍, ଫାଇନାଲ ଦାମ ଆପଣମାନକୁ ଇ ଶାଢ଼ୀ 6500 ଟଙ୍କା ପଡ଼ିଯିବା। ଆର୍ ଡିଜାଇନ ଦେଖୁନ୍, ପୁରାପୁରି ନୂଆ କଲେକ୍ସନ ଏ। ଆର୍ ମୋର୍ ହିସାବେ ତ ଆପଣମାନେ ଇ ଶାଢ଼ୀ କେନ୍ସି ଠାନେ ଦେଖି ନାଇଁ ଥିବେ, ମୋର୍ ଗ୍ୟାରେଣ୍ଟି ଏ। ନାନୀ, ବଡି ସାଇଡ୍ ପଲଟି କରବେ, ବଡି ସାଇଡ୍। ଇଟା ଡିଜାଇନ ଭଲସେ ଫଟୋ ନେମା। ଦେଖୁନ୍, ପୁରା ଭଲ୍ ଭାବେ ଦେଖି ପାରୁଛନ୍, ସବ୍ ଏକ୍ସକ୍ଲୁସିଭ କଲେକ୍ସନ ମାନେ ଏ। ତାର ବାଦେ ଦେଖୁନ୍, ଆର୍ ଗୁଟେ କଲେକ୍ସନ। ଆପଣମାନେ ଜାଗା ଜାଗା ଖୁଜିଲେ ବି ପାଇବାଟା ମୁସ୍କିଲ ହେଇଯିବା। 6500 ଟଙ୍କା। ବାପରେ, ଦେଖୁନ୍ ୱାର୍କ ଆଉ ତାର ମାନେ କ୍ୱାଲିଟି ଦେଖୁନ୍ କେନ୍ତା ହେଇଛେ। 6500, 6500 ରେଞ୍ଜ ଅଛେ। ନାନୀ, ଫେର୍ ଭୁଲି ଗଲି, ବଡି ସାଇଡ୍ ଆମକୁ ଦେଖାବାର ନି। ଦେଖୁନ୍, ବଡି ପ୍ୟାଟର୍ନ ଆପଣମାନେ ଦେଖୁନ୍ ଭଲସେ, ଫଟୋ ନଉଥିବେ, ବିଲକୁଲ ବି ଭୁଲବେ ନାଇଁ। ଇତାର ପରେ ଦେଖୁନ୍, ଇଟା ଗୁଟେ କେନ୍ତା ଡିଜାଇନ ଏ? 6800ରେ ସପ୍ଟା କଲେକ୍ସନ ଦେଖୁନ୍, 6800। ସବୁ ମାନେ ହାଇଫାଇ କଲେକ୍ସନ ଏ, ଅର୍ଡିନାରୀ ବିଲକୁଲ ବି ନୁହେଁ। ପଲଟି ମାରିଦେବେ, ଆମେ ବଡି ସାଇଡ୍ ୱାର୍କ ଦେଖମା। ଦେଖୁନ୍, କାମ କେନ୍ତା ହେଇଛେ, ଦେଖିପାରଲେ? ଆଚ୍ଛା, କାମ ଦେଖୁନ୍ କେତେ ସଫା ହେଇଛେ, କ୍ଲିୟର ଦେଖୁନ୍। ତାର କାମର ସଫା ଆପଣମାନେ ଦେଖୁନ୍, ସବୁ ସଫା ସଫା କାମ ହେଇଛେ, ସବୁ ଫାଇନ୍ ସୂତା କଲେକ୍ସନ ଏ। ଇଟା ଗୁଟେ ଦେଖୁନ୍, କେତେ? 5200। 5200, ମାନେ ବିଶ୍ୱାସ ନାଇଁ ହେବାର, ଇନ୍ତା ଇନ୍ତା ଦାମ ବତଉଛନ୍ ନାନୀ ଘରେ। ଦେଖୁନ୍, ଅନବିଲିଭେବଲ ପ୍ରାଇସ୍ ଆଉ ମାନେ କଲେକ୍ସନ ମାନେ ଦେଖଉଛନ୍। ଦେଖୁନ୍ ଭେରାଇଟି ଦେଖିପାରୁଛନ୍, ଜଲଦି ଜଲଦି ଆପଣମାନେ ପହଞ୍ଚୁନ୍। ଦଶହରାକେ ଆଉ ଭାଇଜିଉତିଆକେ ଇ ସବୁ କଲେକ୍ସନ ନା ହେଲେ ଆପଣମାନେ ପାଇ ନାଇଁ ପାରନ୍। କେତେ ବୋଇଲେ ନାନୀ? 7500। 7500। ପଟା ମଡେଲ କଲେକ୍ସନ, ଚଉଡ଼ା ଧଡ଼ି, ମୁହୁର କାମ ଦେଖୁନ୍। ବଡି ସାଇଡ୍ ଆର୍ ଥରେ ପଲଟି ମାରିଦେବେ, ଦେଖୁନ୍ ଭଲ୍ ଭାବେ। ଦେଖୁନ୍, ଧମାକା ସେଲ୍ ଇଟା ଲାଗଲା। ଦେଖୁନ୍, ଆସୁନ୍ ଜଲଦି ଜଲଦି ଆପଣମାନେ। ଇ ସବୁ ଆପଣଙ୍କର ଲାଗି ଲିମିଟେଡ ଷ୍ଟକ୍ ହେ। ଆର୍ ଦେଖୁନ୍, ଓ ଭାଇ, 6300 ଟଙ୍କାରେ ଦେଖୁନ୍ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଆଚ୍ଛା ନାନୀ, କାହାରି ନାଁ ନାଇଁ ଧରବେ, ନାଁ ଧରଲେ ଅସୁବିଧା ହେ। ଇ ଯେନ୍ ଶାଢ଼ୀ ଆପଣ ଦେଖଉଛନ୍, ଯଦି ମୁଇଁ ଦୁସରା ଠାନୁ ଘିନି ଯିମି, କେନ୍ସି ଠାନକେ ବି ଯିମି, ଇ ଶାଢ଼ୀ ଯଦି ମତେ ମିଲିଗଲା, ପାଖାପାଖି କେତେ ଟଙ୍କା ପଡ଼ବା? 8000 ନୁ କମ୍ ରେ ନା ହୁଏ। 8000 ନୁ କମ୍ ରେ ନାଇଁ ମିଲେ? ନାଇଁ ମିଲେ। ଆର୍ ଆମକୁ ଇଟା ଫାଇନାଲ ପଡ଼ିଯିବା? ମିଲବା କି ନାଇଁ ଯେ କି ଜାନି, ଇନେ 6300। ଇନେ 6300। ହଁ। ତାର ବାଦ ଇ କ୍ୱାଲିଟି ମିଲବା ବି ନାଇଁ, ମିଲବା ନାଇଁ ମିଲବା କିଛି ଗ୍ୟାରେଣ୍ଟି ନାଇଁ ନା? ନାଇଁ, ଏଟା ପୁରା 120 ନମ୍ବର ସୂତା। ଆରେ ବାପ ରେ, ନାନୀ ଘରେ ଖତରା ଚ୍ୟାଲେଞ୍ଜ କରୁଛନ୍। ଆସୁନ୍, ଆପଣମାନେ ଚେକ୍ କରିକିରି ଯାଉନ୍, ଭିଜିଟ କରୁନ୍। 7400। 7400। ସମସ୍ତଙ୍କୁ ମୋର ରିକ୍ୱେଷ୍ଟ ହେ, ଅଧିକାରୁ ଅଧିକା ମାତ୍ରାରେ ନାନୀଙ୍କର ଘରକେ ଭିଜିଟ କରୁନ୍। ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ଫୁଲ କ୍ୱାଲିଟିରେ ଦଉଛନ୍। ଦେଖୁନ୍, ଇତାର 7400। ଦେଖୁନ୍, ଇନ୍ତା ହିସାବେ ୱାର୍କ ରହେବା। 7400 ଟଙ୍କା। ଆରେ ବାହ, ନାନୀ, ଇଟା ଗୁଟେ କେନ୍ କିସମର ଶାଢ଼ୀ ଇଟା ଗୁଟେ? 6700। 6700। ଦେଖୁନ୍, ଇଟା ସେ ପଟା ମଡେଲ କଲେକ୍ସନ ନି? ହଁ। ପେରେ ପେରେ କଲେକ୍ସନ। ହଁ। ଦେଖୁନ୍, ଆପଣମାନେ ବହୁତ କଲେକ୍ସନ ଦେଖିଛନ୍, ପଟା ମଡେଲ କଲେକ୍ସନ, ପେରେ ପେରେ ମଡେଲ କଲେକ୍ସନ, ହେଲେ ଇନ୍ତା କଲେକ୍ସନ ଦେଖି ନାଇଁ ଥିବେ। ଦେଖୁନ୍, ଯଦି ଆପଣମାନଙ୍କୁ ମୁଇଁ ଠକୁଛେଁ, ତ ମୋର୍ ଭିଡିଓ ମାନକେ ଚେକ୍ କରି ଦେଖୁନ୍, କାହିଁ ଦେଖି ନି ଥିବେ। ଦେଖିପାରଲେ ଭେରାଇଟି। ଏଥର ଦେଖୁନ୍ ଆର୍ ଗୁଟେ ଭେରାଇଟି। ବାପରେ, ଚଉଡ଼ା ଧଡ଼ି। 6800 ଇଟା। ଦେଖୁନ୍, ଇଟା ପାଟ ଧଡ଼ି ରହୁଛେ। ପାଟ ସୂତା ହେ। 6800। ହଁ। ଦେଖୁନ୍ କଲେକ୍ସନ। କଲେକ୍ସନ ଆପଣମାନେ ଦେଖୁନ୍, ପୁରା ଦିଲ ଖୁଶ କଲେକ୍ସନ ମାନେ ଦେଖଉଛନ୍। ୱାଓ, ଦେଖୁନ୍, ବହୁତ ସୁନ୍ଦର ହେଇଛେ। ତ ବଡି ସାଇଡ୍ ୱାର୍କ ଆପଣମାନେ ସବୁ ଦେଖି ପାରୁଛନ୍। ତାର ବାଦେ ଆର୍ ଗୁଟେ କଲେକ୍ସନ ଦେଖୁନ୍। ତ ଜଲଦି ଜଲଦି ଆପଣମାନେ ଇ ଭିଡିଓକେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲ ଥି ନୂଆ ତ ସବସ୍କ୍ରାଇବ କରୁନ୍। 8600। 8600 ଟଙ୍କା। ଦେଖୁନ୍ କାମ କେନ୍ତା ହେଇଛେ। ଆର୍ ଗୁଟେ ଦେଖୁନ୍, ନାନୀଙ୍କର ନି, ଆରେ ୱାହ, ଉତ୍କଳ ଲକ୍ଷ୍ମୀ ଡବଲ ଧଡ଼ିରେ ଅଛେ, ମାଛ ଧଡ଼ିରେ ଅଛେ। ନାନୀ, ଇଟା ଖଣେ ଅଧେ ଅଛେ କି ଆଉ ବି ମିଲବା? ନାଇଁ, ପୁରା ଚାର୍ ପିସ୍ ଅଛେ। ଏ ବାପରେ, ଦେଖୁନ୍, ଚାର୍ ଚାର୍ ପିସ୍ ଅଛେ, ନାଇଁ କେଁ? ଦେଖୁନ୍। ନା ଦେଖିଥିବେ କାହିଁ। ୱାଓ, ଦେଖୁନ୍, କ୍ୱାଲିଟି ପୁରା ରଫ୍ ଆଣ୍ଡ ଟଫ୍ ଅଛେ। ଚାର୍ ପିସ୍ ଅଛେ। ହଁ, ଚାର୍ ପିସ୍। ଚାର୍ ପିସ୍ ଅଛେ। ଆଉ କାଣା ବାହାରିବା ନାନୀ ଇତାର ପରେ? ଦେଖୁନ୍ ତ, ଆଉ କେତେଟା କଲେକ୍ସନ ରହେଲା, ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଆପଣମାନେ ପାଇପାରବେ। 6900 ଟଙ୍କା। ଆରେ ବାହ, ଧଡ଼ିରେ ମାଛ, ବଡିରେ ମାଛ, ପଟା ମଡେଲ କଲେକ୍ସନ। ଦେଖୁନ୍, ଫୁଲ ଏକ୍ସକ୍ଲୁସିଭ କଲେକ୍ସନ ମାନେ। ନାନୀ, ଆର୍ ଥରେ ଇତାର ଦାମ କ୍ଲିୟର କରବେ। 6900। 6900 ଟଙ୍କା। ଦେଖୁନ୍ ଭେରାଇଟି, ଆପଣମାନଙ୍କୁ ବରଗଡ଼କେ ବି ଆଇବାକେ ଦରକାର ନାଇଁ, ଯଦି ଦୁରିଆରେ ଅଛନ୍। କେତେ? 6.5। 6500। ସବୁ ଫାଇନ୍ ସୂତା କଲେକ୍ସନ, ଚଉଡ଼ା ଧଡ଼ିରେ ଆସୁଛେ। ଦେଖୁନ୍, ଦେଖୁନ୍ ଭେରାଇଟି। ଆସୁନ୍, ଯଦି ଆସି ପାରୁଛନ୍ ଘରକେ, ନା ହେଲେ ଅନଲାଇନ ଥି ମଗୁନ୍, ଆପଣମାନଙ୍କୁ ଅନଲାଇନ ଥି ବି ମିଲବା। ନାନୀ, ଅନଲାଇନ ଥି ମଗାଇଲେ ଦାମ ବଢ଼ିଯିବା କି ହେଇଟା ହିଁ ରହେବା? ହେଇଟା ରହେବା। ହେଇଟା ହିଁ ରହେବା। ହଁ, ହେଇଟା ହିଁ ରହେବା। ଚାଲ, ଠିକ୍। ତ ସବୁ କଲେକ୍ସନ ଦେଖି ପାରୁଛନ୍ ତ। 7600। ଦେଖୁନ୍, 7000 ଟଙ୍କା, 7600 ଟଙ୍କା କଲେକ୍ସନ ଦେଖୁନ୍। ୱାଓ, ଇତାର କାମ ଆପଣମାନେ ଦେଖୁନ୍, କେନ୍ ବୁନକର ଆଜ୍ଞା ବୁନିଛନ୍ କିଏ ଜାନେ। ପୁରା ଫାଇନ୍ ଅଛି। ପୁରା ଦେଖୁନ୍, ବୁନେଇ ଆପଣମାନେ ଦେଖୁନ୍, ଦେଖି ପାରଲେ। ଆର୍ ମୁଇଁ ଯାହା ଭାବୁଛେ, ଆପଣଙ୍କୁ ଇ କଲେକ୍ସନ ବହୁତ ଭଲ୍ ଲାଗୁଥିବା। ତ ନାନୀ, ଏଥର ମୋର ଆର୍ ଗୁଟେ ଡିମାଣ୍ଡ ରହେଲା, ନିଜର ଫେଭରେଟ କଲର କେନ୍ଟା ଟିକେ ବତାବେ। ମୋର ଫେଭରେଟ କଲରଟା? ହଁ, କେନ୍ଟା? କାଇଁ ଯେ? ଏଟା। ଇଟା କାଣା? ନା ଧରୁନ୍। ରାମା ଗ୍ରୀନ। ରାମା ଗ୍ରୀନ, ଇଏ ବାଗୋ। ବହୁତ ନାନୀ ବହେନ ମାନଙ୍କର ସାଙ୍ଗେ କାମ କଲି, କେହେ ରାମା ଗ୍ରୀନ ନାଁ ନାଇଁ ଧରିଥିଲେ। ଆଜି ଇଟା ପହେଲା ଶୁନବାକେ ମିଲଲା ରାମା ଗ୍ରୀନ। ଦେଖୁନ୍, ରାମା ଗ୍ରୀନ କଲର ଉପରେ ନାନୀଙ୍କର କଲେକ୍ସନ ଦେଖୁନ୍, ଫେଭରେଟ କଲର ହେ ନାନୀଙ୍କର ରାମା ଗ୍ରୀନ। ଆର୍ ଆପଣମାନଙ୍କର ଫେଭରେଟ କଲର ଆଏ କି ନି, କମେଣ୍ଟ କରି ଜଣାବେ। ଆରେ ବାହ, ଦେଖୁନ୍, ଆରେ ବାହ, ଦେଖୁନ୍। କଲର। ଆଚ୍ଛା, ଇ ଡିଜାଇନରେ? ହଁ, ହଁ। ସମାନ ଦାମ ରହେବା? ହଁ, ସମାନ ଦାମ। ବାପ ରେ ବାପ, ଦେଖୁନ୍। ଆର୍ ଇତାର ବୁନେଇ ବି ଆପଣମାନେ ଦେଖୁନ୍, କେତେ ବଢ଼ିଆ ହେଇଛେ, ପୁରା ଫାଇନ୍ ସୂତାରେ ହେଇଛେ। ଆର୍ ଦେଖୁନ୍, ବିଲକୁଲ ବି ଜାଲି ଜାଲି ନାନ। ଚେଞ୍ଜ ହେବା ଏଟା। ଟିକେ ଟିକେ ଚେଞ୍ଜ। ପୁରା ଟାଇଟ୍ ବୁନା କଲେକ୍ସନ ଆଏ ନାଇଁ? ହଁ। ଇଟା ଟିକେ ଚେଞ୍ଜ ରହେବା? ହଁ, ଟିକେ ଚେଞ୍ଜ ଅଛି। ଆଚ୍ଛା, ଆଚ୍ଛା। ରେଞ୍ଜ ଡିଫରେନ୍ସ ଆଏବା କି ସମାନ ରହେବା? ନାଇଁ, ନାଇଁ, ସମାନ। ସମାନ ରହେବା? ହଁ। ଆଚ୍ଛା, ତ ଇତାର ବଡି ସାଇଡ୍ ଆପଣମାନେ ଦେଖୁନ୍, ଟିକେ ଟିକେ ଚେଞ୍ଜ, ମାନେ ଅଲଗ ଅଛେ, ନା ହେଲେ ପୁରା ହେନ୍ତି ହେନ୍ତି ସମାନ ଅଛେ। ତାର ବାଦେ ଦେଖୁନ୍ ମିଲନ ଶାଢ଼ୀ, ମିଲନ ଶାଢ଼ୀର ପ୍ରିମିୟମ କଲେକ୍ସନ ଦେଖୁନ୍। ନାନୀ, ଉଲ୍ଟା ହେଇଗଲା, ମୋର୍ ଫାଲେ ଉଲ୍ଟେଇ ଦେବେ ତ। ଦେଖୁନ୍, ମିଲନ ଶାଢ଼ୀର ପ୍ରିମିୟମ କଲେକ୍ସନ। ଇ ଶାଢ଼ୀକେ ତ ଦେଖଲେ ଲାଗୁଛେ 11,000 ପ୍ଲସ୍ ହେବା। ନାନୀ, ଘିନି ଗୁନା ହେବା କି କେନ୍ତା? 9000 ଟଙ୍କା। 9000। ୱାଇ, ତାର ମୁହୁର ବାନ୍ଧ ଟିକେ ଦେଖିଦେବେ। ଦେଖୁନ୍, ଆପଣମାନଙ୍କୁ ଇ ଶାଢ଼ୀ 9000 ଟଙ୍କାରେ ମିଲିଯିବା। ଦେଖୁନ୍, ପୁରା କାମ କେନ୍ତା ହେଇଛେ, 9000। ପୁରା ଫାଇନ୍ ସୂତା କଲେକ୍ସନ ଆର୍ ୱାର୍କ ଦେଖୁନ୍ କେତେ ସଫା ସଫା ହେଇଛେ। ଦେଖମା ଆର୍ କେନ୍ କିସମର ଶାଢ଼ୀ ମାନେ ବାହାରିବା। 7000। ଇଟା 7000। ହଁ। ଦେଖୁନ୍, 7000 ରେଞ୍ଜ ଅଛେ। ଦେଖୁନ୍ ଭଲ୍ ଭାବେ, ପୁରା ଭଲସେ ଦେଖୁନ୍, ଗୁଟେ ବି ଶାଢ଼ୀ ମିସ୍ ନାଇଁ କରବେ। ଆଜି ମୋର୍ ରିକ୍ୱେଷ୍ଟ ହେ ସମସ୍ତଙ୍କୁ, ଭିଡିଓକେ ଫୁଲ୍ ୱାଚ୍ କରୁନ୍, ଲାଷ୍ଟ ପଟିଆ ତକ୍ ବିଲକୁଲ ବି ସ୍କିପ୍ ନାଇଁ କରୁନ୍। ଦେଖୁନ୍ ଭେରାଇଟି କଲେକ୍ସନ ମାନେ, ଆରେ ବାହ, ଦେଖୁନ୍ ଡିଜାଇନ। 8200। 8200। ଦେଖୁନ୍, ଆରେ ବାହ, ଦେଖି ପାରୁଛନ୍, କଲରର ଚମକ ଗୁଟେ ଅଲଗ ଅଛେ। 8200 ନାନୀ? ହଁ, 8200। ଦେଖୁନ୍, 8200 ଟଙ୍କା ଆପଣଙ୍କୁ ପଡ଼ବା। ଦେଖୁନ୍ ପୁରା ଶାଢ଼ୀର କାମ, 8200। ତ ଆଉ କେତେଟା କଲେକ୍ସନ ଅଛେ, ଭିଡିଓକେ ଲାଷ୍ଟ ବନିଥନ୍। କଲେକ୍ସନ କେନ୍ସି ନ ବି ନାଇଁ। ନାନୀ, ଇ କଲେକ୍ସନ ମୁଇଁ କହେମି, ମତେ କେନ୍ ଦେଖାବାକେ ମିଲିଥିଲା? କେନ୍ସି ଠାନେ ଦେଖାବାକେ ନାଇଁ ମିଲିଥିଲା। ଆଜ୍ ଇଟା ପହେଲା ଦେଖାବାକେ ମିଲୁଛେ। ଠିକ୍, ପହେଲା ଏ। ଦେଖୁନ୍, ଇଥି କାଣା ଡିଜାଇନ ହେଇଛେ, ମୁଇଁ ଆପଣଙ୍କୁ ଭଲସେ ଦେଖାମି। ଭଲସେ ଦେଖାଲେ ଆପଣମାନେ ଜାନି ପାରବେ। ଦେଖୁନ୍, ପୁରା ଗୁଟେ ଗୁଟେ ସୂତାର ଡିଜାଇନ ମୁଇଁ ଆପଣମାନଙ୍କୁ ଦେଖାମି। ଦେଖୁନ୍, କେନ୍ସି ଠାନେ ଯଦି ଆପଣମାନେ ଦେଖି ନି ଥିବେ ବେଲେ ଆଉ କାଣା କହେମି, ଦେଖୁନ୍, ମୋର୍ ହିସାବେ ତ କେନ୍ସି ଠାନେ ଦେଖି ନାଇଁ ଥିବେ। ପୁରା ନୂଆ। ନାନୀ, ପୁରା ଫାଇନାଲ ଡିସକାଉଣ୍ଟ କରି କହୁନ୍, ଯେନ୍ତା ଆମର ୟୁଟ୍ୟୁବ ଫ୍ୟାମିଲି ଦୌଡ଼ି ଦୌଡ଼ି ନର୍ଦି ନର୍ଦି ପହଞ୍ଚିଯିବେ। 8700। 8700। ଆଚ୍ଛା, 8700କେ 100-200 ଫେର୍ କମ୍ ହେବା। ନାଇଁ। 8700। ହଁ। ଦେଖୁନ୍, 8700 ଇତାର ଦାମ ହେ। ଫୁଲ୍ ରେୟାର କଲେକ୍ସନ ଦେଖେଇଛନ୍। ଦେଖୁନ୍, ଆରେ ଭାଇ, ପୁରା ଠେସି ଠେସି କରି ବୁନା ହେଇଛେ ଶାଢ଼ୀ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। 8700। 8700। ବିଲକୁଲ ବି ଜାଲି ଜାଲି ନାଇନ। ଆର୍ ପଲଟି କରିଦେବେ ନାନୀ ଇଟା, ବଡି ସାଇଡ୍ ଦେଖିଦେମା। ଦେଖୁନ୍, ପୁରା ବଡିର ୱାର୍କ ଦେଖୁନ୍। ହୋ ଭାଇ, ଲୁକ୍ ସୋ ବ୍ୟୁଟିଫୁଲ ହେଇଛେ। ଇତାର ବାଦେ ଦେଖୁନ୍ ଆର୍ ଗୁଟେ କଲେକ୍ସନ। ବାପ ରେ ବାପ, ଭୋକ୍ ସୋସ୍ ମେଟି ଯିବା। ଦେଖୁନ୍, 9500 ଶାଢ଼ୀ ଏ। ଯିଏ ବି ଶାଢ଼ୀ ଘିନବେ, ପିନ୍ଧବେ, ଦେଖୁନ୍, ସବୁ ସଖୀ, ନାନୀ ବହେନ ପଛେ ପଡ଼ିଯିବେ, କେନୁ ଘିନି ଆନଲେ ବୋଲି ଇଟା କହେବେ। ତ ଆପଣମାନେ କହିନେବେ, ଇଟା ବରଗଡ଼ରୁ ଘିନି ଆନିଥିଲେ। କେନୁ ନାନୀ ଘିନି ଆନିଥିଲେ କହେବେ କି? ବରଗଡ଼ରୁ। ହଁ, ହ୍ୟାଣ୍ଡଲୁମ୍ ନା ଟିକେ କହୁନ୍। ପ୍ରାଞ୍ଜଲ ସମ୍ବଲପୁରୀ ଶାଢ଼ୀ। ଏକ ନମ୍ବର, ଏକ ନମ୍ବର। ଠିକ୍, ଦେଖୁନ୍ ଆର୍ ଗୁଟେ କଲେକ୍ସନ। ଇଏ ବାପ ରେ, ଦେଖୁନ୍। 3400। ନାନୀ, 3400। ଦେଖୁନ୍ କଲେକ୍ସନ ଦେଖୁନ୍। ଯିଏ ବି ଥରେ ଆସବେ, ଭୁଲି ନାଇଁ ପାରନ୍, ଇନ୍ତା ଇନ୍ତା ଡିଜାଇନ ଆଉ କ୍ୱାଲିଟି ଉପରେ ନାନୀ ଘରେ କଲେକ୍ସନ ଦେଖଉଛନ୍। ଇତାର ଦାମ ଇଟା? 3400, 3400। ନାନୀ, ଇଟା 3400? 3400। ଦେଖୁନ୍। ନା, ଦେଖିଥିବେ। ସତେ ନାନୀ, ଇଟା 3400? 3400। ଦେଖୁନ୍ କଲେକ୍ସନ, ମାତ୍ର 3400 ଟଙ୍କାରେ ଶାଢ଼ୀ ଦେଖି ପାରୁଛନ୍। ଆରେ ୱାହ, ହେଭି ହେଇଛେ। ଏଥର ଦେଖମା ଆର୍ ଗୁଟେ ଭେରାଇଟି। ଦେଖୁନ୍, ଆରେ ଭାଇ, ବିଶ୍ୱାସ ନାଇଁ ହେବାର, ନାନୀ ଘରେ ଏତ୍କି କମ୍ ଦାମରେ ଶାଢ଼ୀ ଦେଖଉଛନ୍, ସେଟା ବି ପୁରା ହେଭି ନୁ ବି ହେଭି କ୍ୱାଲିଟି ଉପରେ। ଦେଖୁନ୍ କେନ୍ତା କାମ ହେଇଛେ ଇଟା। ଇଟା ମାଛ ହେ କି ଶଙ୍ଖ ହେ ନାନୀ ଇଟା? ଶଙ୍ଖ, ଶଙ୍ଖ। ଆରେ ୱାହ, ଆପଣମାନେ ଭଲସେ ନୋଟିସ କରୁନ୍। ଇଟା ଶଙ୍ଖ ଭିତରେ ମୟୂରୀ। ଓ ବାପ ରେ ବାପ, ଏତ୍କି ଡିଟେଲରେ ୱାର୍କ ହେଇଛେ। ଆଚ୍ଛା, ତାର ବଡି ସାଇଡ୍ ଦେଖିଦେମା। ଦେଖୁନ୍, ମିଲନ ଶାଢ଼ୀ କଲେକ୍ସନ। ମିଲନ ଶାଢ଼ୀର ଆପଣମାନେ କ୍ୱାଲିଟି, ୱାର୍କ ଆଉ ପ୍ରାଇସ୍ ଜାନିଛନ୍, ମୁଇଁ କାଣା କହେମି। ଫେର୍ ବି ନାନୀ, କେତେ ତକ୍ ଆସିଯିବା ଇଟା? 9200। 9200 ଟଙ୍କା। ତ ଦେଖୁନ୍, ଇ କଲେକ୍ସନ ଦେଖଲା ପରେ ଆମେ ଲାଷ୍ଟ କଲେକ୍ସନ ଦେଖମା। ଦେଖୁନ୍, ଇ ଶାଢ଼ୀ କେନ୍ତା ହେଇଛେ, ଦେଖି ପାରୁଛନ୍। ପୁରା ଭଲ୍ ଭାବେ ନାନୀ ଆମକୁ ହାଇଲାଇଟ୍ କରାବେ। ଇ ଶାଢ଼ୀ ବନେ ସୁନ୍ଦର ହେଇଛେ। ଦେଖୁନ୍, ଧଡ଼ିର କାମ ଦେଖି ପାରୁଛନ୍। ପୁରା ଭଲସେ ମୁଇଁ ଆପଣଙ୍କୁ ଦେଖାମି। ଓରେ ଭାଇ, ପୁରା ହେଭି କଲେକ୍ସନ ହେ। ଆଚ୍ଛା, ଇଟା କେତେ କହୁଛନ୍? 6000 ଟଙ୍କା। 6000 ଟଙ୍କା। ତ ଆଜିର ଭିଡିଓର ଲାଷ୍ଟ କଲେକ୍ସନ ଦେଖୁନ୍, ମୁଇଁ ନାନୀକୁ ପାସ୍ କରିଦେସି। ଦେଖମା ଇଥି କେନ୍ତା କାମ ହେଇଛେ, ଆଉ ନାନୀ ଘରେ ଆମକୁ କେତେ ଦାମ ଲଗାବେ, ଆମେ ଶାଢ଼ୀ ଡିଜାଇନ ଦେଖଲା ପରେ ଜାନମା। ଦେଖୁନ୍, ଓ ଭାଇ, ଦିହି ସାରା ସପ୍ଟା ଛାଇ ହେଇଛେ ଦେଖୁନ୍। ଆଉ କାମ ଦେଖଲା ପରେ ମୁଇଁ ଆଉ କିଛି ଅନ୍ଦାଜା ଲଗେଇ ନାଇଁ ପାରେ। ମୋର୍ ଦିମାଗରୁ ବାହାରେ ଇ ଶାଢ଼ୀ ଡିଜାଇନ ଦେଖଲା ପରେ କେତେ ଦାମ ପଡ଼ବା ଯେ। ନାନୀ, ଆମର୍ ୟୁଟ୍ୟୁବ ଫ୍ୟାମିଲିକୁ କ୍ଲିୟର କରୁନ୍, କେତେ ଟଙ୍କା ଲଗାବେ? 4200। 4200 ଟଙ୍କା। ତ ଭିଡିଓକେ ମୁଇଁ ଏନେ ୱେଟ୍ କରୁଛେଁ। ଆଜି ଭିଡିଓ ଦେଖିକିରି ସତେ ମଜା ଆସିଗଲା। ଆପଣଙ୍କୁ ଭିଡିଓରେ ଆଜି କଲେକ୍ସନ ଦେଖିକି କେନ୍ତା ଲାଗଲା, ଗୋଟେ କମେଣ୍ଟ କରିକିରି ଜଣାଉନ୍। ତ ଭିଡିଓକେ ମୁଇଁ ଏନେ ଷ୍ଟପ୍ କରୁଛେଁ ଆଉ ନାନୀକନୁ ବିଦା ନଉଛେଁ। ନାନୀ, ଆମେ ଏକା ସାଙ୍ଗେ ଭେଟ କର୍ମା। ଏକ, ଦୁଇ, ତିନ, ଜୁହାର, ନମସ୍କାର, ବାଏ ବାଏ।